ବହୁଚର୍ଚ୍ଚିତ ଆମର୍ ଭଟଲି ବ୍ଲକର କଏନମୁଡ଼ା ଗାଁର ଶୁଭାରାମ ଆଜ୍ଞାଙ୍କର ଉପରେ ଯେନ୍ ଘଟଣାଟେ ଘଟି ଯାଇଛେ, ଆଜ୍ 9 ବର୍ଷ ହେଲାନ ନ୍ୟାୟ ପାଣି ବାସନ୍ଦ କରିଛନ୍ ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ଇଥିର୍ ଲାଗି ନ୍ୟାୟ ପାଣି ବାସନ୍ଦ କରା ହେଇଛେ ଯେ ସେ ଆଜ୍ଞା ଯେତେବେଲକେ ତାକର ଗାଁର ପତର ଫଡ଼ି ପୁଡ଼ି ଗଲା, ସେ ଆଜ୍ଞାକୁ କିରୁଆ କର ବଏଲେ ଆର୍ ସେ କିରୁଆ ମୁଇଁ ନାଇଁ କରେ ବଏଲେ। ସେ ଦୃଷ୍ଟିରୁ କଏନମୁଡ଼ା ଗ୍ରାମବାସୀ ତାହାକୁ ଅବିଶ୍ୱାସ କଲେ, ସନ୍ଦେହ ଦୃଷ୍ଟିରେ ଦେଖିଲେ। କିରୁଆ ଯେହେତୁ ନାଇଁ କଲେ, ସେଥିର୍ ଲାଗି ତାହାକୁ ନ୍ୟାୟ ପାଣି ବାସନ୍ଦ କରାଯାଇଛେ। ଦର୍ଶକ, ଆମର୍ ଲାଗି ଭଗବାନ। ଅନେକ ଆଜ୍ଞା ମାନଙ୍କର କମେଣ୍ଟ ରହୁଛେ, ସେ ଯଦି ଭଲ୍ ଲୋକଟେ ହେଇଥିତା, କିରୁଆ କାଏଁ ନାଇଁ କରିଥିତା? ସେଇ ଦୃଷ୍ଟିରୁ ସେଇ ଆଜ୍ଞା ଆଜକା ଆମର ଗାଁରେ ଅଛନ୍, ବିଶିପାଲି 10 ମାଇଲ ସ୍ଥିତ ତାରିଣୀ ମନ୍ଦିରରେ। ଶୁଭାରାମ ବାବୁ। ଆଜ୍ଞା। ଆପଣ ଗାଁର ଲୋକ ଯେତେବେଲକେ କହିଲେ କିରୁଆ ନାଇଁ କଲେ, ପ୍ରକୃତ ଆପଣ ଦୋଷୀ ଆନ୍ କେଁ? ନାଇଁ ଆଜ୍ଞା, ଏଟା ଗୁଟେ କଥା ହେଇଛେ ଆଜ୍ଞା। କ୍ଷୀରୋଦ୍ର ସାହୁ ମହାଜନ ଲୋକେ ସେ କିରୁଆ ନାଇଁ କଲା ଇଲେକ୍ସନ ବାବଦ ନେଇକିରି ବୋଲିକିରି ଆମେ ସ୍ଥଗିତ ଥିଲୁ ସେଟାକେ, ସେ ଆମେ କିରୁଆ କରୁ ବୋଲିକିରି ଆମେ କିରୁଆ କରବାର ଲାଗି ଆମେ ପଛ ଘୁଞ୍ଚା ନାଇଁ ନ। ଆଚ୍ଛା, ପୂର୍ବ ଇତିହାସକେ ଆମେ ଯଦି ଛାଡ଼ି ନେମା, ଆପଣ ଯଦି ପ୍ରକୃତରେ ନିର୍ଦ୍ଦୋଷ, ଇହାଦେ ମାଙ୍କର ପୂଜା ଚାଲିଛେ, ପୁରୋହିତ ଆଜ୍ଞା ଟାଇଟ୍ ଦେଇ ନଥିଲେ, ଆମେ ଟିକେ ଅଟକେଇଛୁ ତାହାକୁ। ଦେଖିନଉନ୍ ମୋର ପ୍ରିୟ ଦର୍ଶକ ବନ୍ଧୁ, ଦୀପ ଜଲୁଛେ, ମାଙ୍କର ଆଳତି ସରିଛେ। ମୁଇଁ ନିଜେ ଗୁଟେ ଶୁଦ୍ଧ ପୂତ ବ୍ରାହ୍ମଣ ଘରର ଛୁଆ। ଆପଣ ଇ ସାମ୍ନାରେ ମା ତାରିଣୀଙ୍କର ଦରବାରରେ କିରୁଆ କରି ପାରବେ କାଁ ଯେ ପତର ଫଡ଼ି ପୁଡ଼ାତୁ ମୋର୍ ହାତ ନାଇନ କିମ୍ବା ମୁଇଁ କି ମୋର୍ ପରିବାର ସଂଶ୍ଳିଷ୍ଟ ନୁହେସୁଁ, ଯଦି ଥିମି ଧର୍ମଦ୍ରୋହୀ ହେଇକରି ରହେମି ବଏଲେ କିରୁଆ କରି ପାରବେ କାଁ? ପୁରାପୁରି କରମି ଆଜ୍ଞା, ମୁଇଁ ତ କିରୁଆ କରିଛେଁ ଆଜ୍ଞା, ମୁଇଁ ତ ମହାଦେବ ମନ୍ଦିର, ଝାଡ଼େଶ୍ୱର ମନ୍ଦିର ଭିତରେ କିରୁଆ କରିଛୁ ଆଜ୍ଞା। ଆରୁ ମୁଇଁ କାଇଁ କରି ଆମେ କେନ ସହନଶୀଲ ଅଛୁ ଆମେ ଏଇଠି ଯେ ଆମେ କିରୁଆ ନାଇଁ କରି ପାରମି? ଆପଣ ତାହେଲେ ମାଙ୍କ ସାମ୍ନାରେ ମୁଇଁ କିରୁଆ କରିନେମି। ଦେଖୁନ୍ ମୋର୍ ପ୍ରିୟ ଦର୍ଶକ ବନ୍ଧୁ, ମାଙ୍କର ଆଳତି ଚାଲିଛେ। ମୁଇଁ ଯେହେତୁ ଗୁଟେ ବ୍ରାହ୍ମଣ ଲୋକ, ଆପଣ ଦୀପ ଜଲୁଛେ, ପୂର୍ଣ୍ଣ କୁମ୍ଭରେ ପାଣି ଅଛେ ଆଜ୍ଞା, ଆପଣ ପାଣି ଧରିକରି କିରୁଆ କରୁନ୍ ମା ତାରିଣୀଙ୍କର ଦରବାରରେ। ଆପଣ କିରୁଆ କରୁନ୍। ମୁଇଁ ତାରିଣୀ ମାଙ୍କୁ ଠିକରି କହୁଛେଁ ଯେ ମୁଇଁ ଯଦି ପତର ଫଡ଼ିରେ ମୁଇଁ କିଛି ସଂଶ୍ଳିଷ୍ଟ ଥିମି, ତାହେଲେ ମୁଇଁ ଭଗବାନ ଦ୍ରୋହୀ ହେମି। ଆରୁ ମୁଇଁ ଇ ପତର ଫଡ଼ି ପୁଡ଼ା ବାବଦ ନେଇକରି ମୁଇଁ ଟୋଟାଲି କିଛି ଜାନି ନାଇଁ, କିଛି ନାଇଁ। କେବଳ କ୍ଷୀରୋଦ୍ର ସାହୁ ନାଇଁ କଲା ବୋଲିକରି, ମହାଜନ ଲୋକ ନାଇଁ କଲା ବୋଲିକରି ମୁଇଁ ନାଇଁ କରିଥାଇ। ଆରୁ ସେମାନେ ମତେ ହୀନ ଦୃଷ୍ଟିରୁ ଦେଖିକିରି, ଆଦିବାସୀ ଲୋକ ବୋଲିକରି ଦେଖିକରି ମତେ ତାର ମାନେ ଏମାନେ ଗୁଟେ ଜାତି ଭେଦ ଦେଖିକରି ତାର ମାନେ ମତେ ଗୁଟେ ଗରିଆ କରିଛନ୍। କିନ୍ତୁ ମାଙ୍କର ମୁଇଁ ପାଣି ଧରିକରି ଶପଥ ନଉଛେଁ ଯେ ମୁଇଁ ପତର ଗୋଦାମରେ ମୋର କିଛି ହାତ ନାଇନ କିମ୍ବା ମୁଇଁ ପତର ଫଡ଼ିରେ ଇଥି ମୋର କିଛି ନାଇନ, ମୁଇଁ ନାଇଁ ପୁଡ଼େଇବି। ପତର ଫଡ଼ିରେ ଯଦି ମୁଇଁ ପୁଡ଼େଇଥିମି କି ମୋର ସଂଶ୍ଳିଷ୍ଟ ଥିବା, ତାହେଲେ ମୁଇଁ ଧର୍ମଦ୍ରୋହୀ ହେମି ବୋଲିକରି କହୁଁ। ମୁଇଁ ଆଜ୍ଞା ଯଦି ପତର ଫଡ଼ିରେ ଯଦି ପୁଡ଼ାବାର କିଛି ମୋର ହାତ ପାତ କିଛି ଥିବା, ତାହେଲେ ମୁଇଁ ଭଗବାନ ଦ୍ରୋହୀ ହେମି। ମାଙ୍କ ସାମ୍ନାରେ ମୁଇଁ ଜଲ ଧରିକିରି କହୁଛେ। ଠିକ ଅଛେ, ଜଲକେ ଆପଣ ଅର୍ପଣ କରିଦଉନ୍ ତଲେ। ମାଙ୍କର ଦୀପ ଜଲୁଛେ। ଯେନ୍ ଆଜ୍ଞା ମାନେ କହୁଥିଲେ, କଏନମୁଡ଼ା ଗ୍ରାମବାସୀ ଯେନ୍ କହୁଥିଲେ, ଗାଁକେ ସବୁବେଲେ ମାର ମାନ୍ୟତା ଦିଆ ହଉଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ତାରିଣୀ ପୀଠରେ ମାଙ୍କର ଆଳତି ଚାଲିଛେ, ଆଜ୍ଞାକୁ ଟିକେ ଅଟକାଲୁ। ଆର୍ ସେହି ଆଜ୍ଞା, ମୁଇଁ ଜଣେ ବ୍ରାହ୍ମଣ ଲୋକେ, ହାତେ ପାଣି ଦେଲା ପରେ ଇହାଦେ ନିୟମ କଲେ, କିରିୟା କଲେ ଯେ କଏନମୁଡ଼ାର ପତର ଫଡ଼ି ପୁଡ଼ାଥୁ ମୋର୍ କି ମୋର୍ ପରିବାରର କାହାର ଯଦି ହାତ ଥିବା, ଧର୍ମଦ୍ରୋହୀ ହେଇକରି ରହେମି ବୋଲିକରି ସେ ଆଜ୍ଞା କହିଛନ୍। ଇହାଦେ ତାହାକୁ ଦଣ୍ଡମୁକ୍ତ କରାଯିବା କି ନାଇଁ ଯିବା, ଆପଣ ମାନେ ବିଚାର କରବେ ଆଜ୍ଞା। କିଛି କହେବେ ଶୁଭାରାମ ଆଜ୍ଞା? ନାଇଁ ଆଜ୍ଞା, ମୁଇଁ କିଛି ନାଇଁ କୁହେ। ଆପଣଙ୍କର ଶପଥଟା ନିଜର ହୃଦୟରେ କରିଛନ୍ କି କିଏ ଶିଖାପଢ଼ା କରିଛେ କି କାହାର? ନାଇଁ, ନାଇଁ ଆଜ୍ଞା, ଆମେ ଯେହେତୁ ପାଞ୍ଚ ଜଣ ଥିଲୁ, ଆମେ ଝାଡ଼େଶ୍ୱର ମନ୍ଦିରରେ ବି ମନ୍ଦିର ସାମ୍ନାରେ ପୁରା ଯାଇକରି ମହାଦେବଙ୍କର ଧରିକରି ଆମେ ଉଠେଇକରି ଦୀପ ଧରିକରି କିରୁଆ କରିଥିଲୁ। ଆଉ ସେଠି ସଂଶ୍ଳିଷ୍ଟ ନାଇଁ ନ, ଆମେ ଯେନ୍ ଠାନେ ବଏଲେ ବି ଆମେ କିରୁଆ କରବାର୍ ଲାଗି ରାଜି ଅଛୁ। ଆରୁ ହେନ୍ତା ଆମର କିଛି ନାଇଁ ନ ଯେ ଆମେ ସେଠି ସଂଶ୍ଳିଷ୍ଟ ଥିତୁ ବେଲେ ଆମକୁ ଡର ଭୟ ଥିତା କି ଆମେ ମରିଯିମୁ ବୋଲିକରି ହତା କରୁଛୁ। ଆଜ୍ଞା, ଆଜ୍ ଯେନ୍ କିରୁଆଟା ଆପଣ କରିଛନ୍, ଗାଁର ଲୋକେ ଯଦି କହୁଥିଲେ ହେ ସମୟକେ କିରୁଆଟା କରିନେଇଥିତେ, ଆଜ୍ 9 ବର୍ଷ ତକ୍ ଆପଣ ତଥା ଆପଣଙ୍କର ପରିବାର ଗାଁର ନ୍ୟାୟ ପାଣିରୁ ବାସନ୍ଦ ନାଇଁ ହେଇଥିତେ ଆଜ୍ଞା, କାଁ କଲେ? ଏଟା ଗୁଟେ କଥା ହେଲା ଆଜ୍ଞା, ମହାଜନ ଗରିବ ବୋଲିକରି ମୁଇଁ ଗାଁରେ ଏନ୍ତା ରହେସି ବୋଲିକରି ନାଇଁ ଜାନି, ନୀତି ନିୟମଟେ ସମସ୍ତେ ସମାନ ବୋଲି ମୁଇଁ ଭାବିକରି ସେ କଥାକେ ମୁଇଁ ରଖିଥିଲି। ସେମାନେ ଯେହେତୁ ତାର ମାନେ ମହାଜନ ଗରିବ ଦେଖିକରି ଯେନ୍ କଥାଟା ରଖିଛନ୍, ତାକରଟା ରହୁ ଆର୍ ମୋରଟା ଖାରଜ ହଉ। ଆପଣ ତ ଆଜ୍ ନିଜେ ନିଜକେ ନିର୍ଦ୍ଦୋଷ ସାବ୍ୟସ୍ତ କଲେ, ଯେହେତୁ ତାରିଣୀ ଦରବାରରେ ନିୟମ କରିଛନ୍, ଗୁଟେ ବ୍ରାହ୍ମଣ ସାକ୍ଷୀ ଅଛେ, ଆର୍ ମାଙ୍କର ଦୀପ ଆଳତି ଜଲୁଛେ ଆଜ୍ଞା। ଆଜ୍ଞା। ତଥାପି ଇହାଦେ କଏନମୁଡ଼ାର ଗ୍ରାମବାସୀକେ ହାତ ଯୋଡ଼ି କରି ମୋର୍ ବିନମ୍ର ଅନୁରୋଧ ରହେବା, ମୋର୍ ତରଫରୁ, ଆମର ଟିମ୍ ତରଫରୁ, ଗାଁଟା ମା ବଲସନ୍, ସେ ମାଟା ପୁଣି ଶୁଭାରାମ ବାବୁକେ ଦୋଷ କ୍ଷମା କରିକରି ତାହାକୁ କୁଲେଇ ନେବା ବୋଲିକରି ଆମେ ଆଜକା ମା ତାରିଣୀଙ୍କର ଦରବାରରେ ହାତ ଯୋଡ଼ି କରି ବିନମ୍ର ଅନୁରୋଧ କରୁଛୁଁ। କଏନମୁଡ଼ା ଗ୍ରାମବାସୀ ଆଜ୍ଞାକୁ ଯେ ଯେହେତୁ ସେ କିରୁଆ କଲେନ, ଆପଣଙ୍କର ଗାଁରେ କିରୁଆ କରିଥିଲେ 500ରୁ 600 ଲୋକ ଦେଖିଥିତେ, କିନ୍ତୁ ସୋସିଆଲ ମିଡିଆ କ୍ୟାମେରା ସାମ୍ନାରେ ଜଣେ ଯଦି ପାଣି ଧରିକରି ଅଖଣ୍ଡ ଜଲୁଛେ ଆର୍ ନିୟମ କରୁଛନ୍, ଏଥିରୁ ବଡ କଥାଟେ ଆର୍ କାଣା କର୍ମା? ମୋର ପ୍ରିୟ ଦର୍ଶକ ବନ୍ଧୁ, ସେ ଆଜ୍ଞାକୁ ଦୋଷମୁକ୍ତ କରିକରି ତାହାକୁ କଏନମୁଡ଼ା ଗାଁଟା ପୁଣି କଲେନ, ଏଟା ଆମର ଦାବି ରହୁଛେ। ଦର୍ଶକ ମାନକୁ ମୁଇଁ କହୁଛେ ଯେ ସେ ଟାଇମର କଥା, ଏଇ ଟାଇମର କଥା ଏନ୍ତା କିଛି ନାଇନ। ଇହାଚିନି ବି ମୁଇଁ ଦେଖୁନ୍, ମୁଇଁ ତାରିଣୀ ମନ୍ଦିର ନୁ ମୁଇଁ ବି କିରୁଆ କରୁଛେଁ ଯେ ମୁଇଁ ଯଦି ପୁଡ଼େଇଥିମି ତାହେଲେ ଭଗବାନ ଦ୍ରୋହୀ ହେମି ବୋଲିକରି। ଆଉ ସେ ସମିଆ ଆଉ ଇ ସମିଆ ଏନ୍ତା କିଛି ନାଇନ। ସେମାନେ ଯେହେତୁ କହୁଛନ୍ କିନି ଯେ ଭୁଲ ବୋଲି କହୁଛନ୍ ମତେ, ତାହେଲେ ମୁଇଁ ଇହାଚିନି ମୁଇଁ ସେ କିରିୟାଟା ମୁଇଁ ବି କରି ନଉଛେଁ। ଯଦି ବି ମୋର୍ ଦର୍ଶକ ମାନେ ଦେଖୁଛନ୍ ଯେ ସେତେବେଲେ ତ ଆମର୍ ଗାଁ ଲୁକେ ଦେଖିଥିତେ, ଇହାନି ମୋରଟା ତ ହଜାର ହଜାର ଲୋକ୍ ଦେଖବେ ଯେ କାଣା ମତେ ଆଉ ସେଟା କାଣା ଥୋଡ଼େ ଖରାପ ଲାଗୁଛେ କେଁ? ତ ମୁଇଁ ସେତ୍କି ଦିନ ଲାଗି ସେ ସମିଆ ବି ଇ ସମିଆ ବି ସମାନ କଥା ଏ। ଆରୁ ମୁଇଁ ହାଚିନି ବି କିରୁଆ କରିନେମି, ଆଉ ସେଟା ମୁଇଁ ଯେନ୍ଟା ବି ଗାଁ ନୀତି ନିୟମ ଅଛେ ସେଟା ମୁଇଁ ମାନମି ବୋଲିକରି ମୁଡ଼ିଆ ବି ଦୁଇ ଦୁଇ ଥର ମାରିଛେଁ। ଆଉ ହାଚିନି ବି ବର୍ତ୍ତମାନ ବି ଦର୍ଶକ ମାନଙ୍କୁ ମୁଇଁ କହୁଛେଁ ଯେ ମୁଇଁ ହାଚିନି ବି ଗାଁରେ, ଗାଁଟା ମା ଏ, ଆଉ ମୁଇଁ ସମସ୍ତଙ୍କୁ ମୁଡ଼ିଆ ମାରିକରି ମୁଇଁ ମିଶମି ବୋଲିକରି ମୁଇଁ ତା ଦୁଇ ଥର ତିନି ଥର ବି କ୍ଷମା ମାଗଲିନ। ଆଉ ହାଚିନି ବର୍ତ୍ତମାନ ବି କ୍ଷମା ମାଗମି ଆଉ ମୁଇଁ ମିଶମି ବୋଲିକରି ମୋର ଆଶା ଅଛି। ଶୁଭାରାମ ଆଜ୍ଞା, ପ୍ରତ୍ୟେକ ଗାଁରେ ନିଜର ଚାହନେ ବାଲା କିଛି ଲୋକ୍ ଥିସନ୍, ବିରୋଧୀ ଲୋକ୍ ବି କିଛି ଥିସନ୍। ସଭେ ସମଗ୍ରର ମନକେ ଜିତି ପାରବାର ଲୋକ୍ ନାଇଁ ଥାନ୍। ଦିନ ଥିଲା ପୁରାଣ ଯୁଗରେ ରାମକେ ବି ନିନ୍ଦା କରବାର ଲୋକ କିଛି ଥିଲେ। ଆଜ୍ଞା। ଆପଣଙ୍କର ଗାଁରେ ଆପଣଙ୍କୁ ସମସ୍ତେ ଭଲ ପାଉଥିବେ, ଏଇ କଥା ଆମେ ନାଇଁ କହେବାର, କିନ୍ତୁ ଗାଁର ଲୋକଙ୍କର ଦାବି ଉଠୁଛେ ଯେ ଯେନ୍ ରାସ୍ତାଟେ ଯାଇଛେ କଏନମୁଡ଼ା ଗାଁର ହଜାର ହଜାର ଲୋକ ଯାତାୟାତ କରୁଛନ୍, ସେହି ଗାଁର ଲୋକେ ଯଦି ଦାବି କରବେ କାଲକେ, ସେହି ରାସ୍ତାଟା ଆପଣ ଛାଡ଼ି ପାରବେ କେଁ? ନାଇଁ, ଏଟା ଗୁଟେ 5 ବରଷ ହେଲାନ ଆଜ୍ଞା, ମୁଇଁ ସେ ରାସ୍ତାଟା ଛାଡ଼ି ନେମି ବୋଲିକରି ସେ ତାକୁ ପ୍ରତିଶ୍ରୁତି ଦେଇକରି। ଛାଡ଼ି ପାରବେ କେଁ? ବର୍ତ୍ତମାନ ବି ଛାଡ଼ି ନେମି ଆଜ୍ଞା। ଇହାନି ବି ବର୍ତ୍ତମାନ ଯେନ୍ ମାନେ ଯାଉଛନ୍, ମୁଇଁ କାହାକେ ଅବଜେକ୍ସନ ନାଇଁ କରି, ଯଦି ମୋର୍ ରାସ୍ତାରେ ନାଇଁ ଯିବ ବୋଲି ନାଇଁ କହବାର୍। ଆଚ୍ଛା, ଯେନ୍ ସମୟକେ ରୋଡ ଯାଉଥିଲା, ଆପଣ ମୋରଟା ବଏଲେ ବୋଲିକରି ସେ କାମଟା 50 ମିଟରର ଅଟକି ଯାଇଛେ। ଆଜ୍ଞା। ସେଟା କଂକ୍ରିଟଟେ ହେଇଥିତା କି ରୋଡଟେ ହେଇଥିତା। ଆଜ୍ଞା। ଆପଣଙ୍କର ଏକ ଜିଦିଆ ମନୋବୃତ୍ତି ଲାଗି ବୋଲିକରି ସେ କାମଟା ଅଟକି ଯାଇଛେ, ଏଇ ବାବଦରେ କାଣା କହେବେ? ନାଇଁ ଆଜ୍ଞା, ମୁଇଁ ଏକ ଜିଦିଆ ନାଇଁ କରି, ମତେ ଯେହେତୁ ଗୁଟେ ୱାର୍ଡ ମେମ୍ବରଟେ ସେମାନେ ପାଛିଗଣ ଆମର କାଶୀପାଇଲ, ନାରଙ୍ଗପୁର, କହେନମୁଡ଼ାର ସମସ୍ତେ ଜମିଥିଲେ, ଆରୁ ସେନୁ ଗୁଟେ ୱାର୍ଡ ମେମ୍ବରଟେ କହେଲା ଯେ ଅନନ୍ତ ବାରିକ, ସେ ଗୁସାଁ ବଏଲା କିନି, ହଉ ଗୁସାଁ କାଣା ଡାକ ଦେମା ବୋ, ଥାର୍ଡ କ୍ଲାସ ଲୋକ ଏ, ଏତାକେ ନାଇଁ ଡାକୁ, ଆମେ ରୋଡ ପକେଇନେମା ବୋଲି ସେ ଗୁସାଁ କହେଲା। ସଂକୀର୍ତ୍ତନ ଭୁଏ ମତେ କହେଲା କିନି ଯେ ତତେ ଥାର୍ଡ କ୍ଲାସ ଲୋକ ଏ ବୋଲିକରି ବଏଲା, କହେଲା ଅନନ୍ତ ବାରିକ, ବଏଲେ ତତେ ହେତିର୍ ଲାଗି ନାଇଁ ଡାକିବୁ, ମିଟିଂ ସମସ୍ତଙ୍କୁ ଡାକିଥିଲେ ବଏଲା, ଆଉ କହେଲା ବେଲକେ ମୁଇଁ ସେଟା, ମୁଇଁ ତାରପରେ ବୋଇଲେ ମୋର୍ ଥାର୍ଡ କ୍ଲାସ ଲୋକର୍ ଥି କାହିଁ ଯିବା ବୋଲି ମୁଇଁ କହେଲି, କିନ୍ତୁ ସେ ବ୍ୟକ୍ତି ହାନି ସଂକୀର୍ତ୍ତନ ବେହେରା ଡେଥ୍ ହେଇଗଲେନ। ସେ ତାକର ଇହାଦେ ରାୟ ଦେଇଛେ ଆପଣଙ୍କର ଦିନେ। ଦିନେ। କିନ୍ତୁ ବିଷୟ ଇଟା ହଉଛେ ଆଜ୍ଞା, ରାଗେ ରାବଣ ମଲା, ହିଂସା ଅହଙ୍କାରକେ ଭିତରେ ନାଇଁ ରଖିକରି ଆପଣ ରାସ୍ତା ଟିକେ ଦେଇ ପାରବେ କେଁ? ହଁ ଆଜ୍ଞା, ମୁଇଁ ହାନି ବି ରାସ୍ତା ଛାଡ଼ି ନେମି। ଗାଁ ଯଦି ଆପଣଙ୍କର କଏନମୁଡ଼ା, ଆଜ୍ଞା, ଆପଣଙ୍କୁ ଦାବି କରେ ଯେ ଏଇ ଗୁସିଆ ମଝା ଗାଁ ଖୁଲି ସମସ୍ତଙ୍କୁ ଗୋଡ଼ସାଲେ ପଡୁ କ୍ଷମା ମାଗୁ ବୋଇଲେ ଆପଣ ରାଜି ଅଛନ୍ କେଁ? ହଁ ଆଜ୍ଞା, ମୁଇଁ ପୁରା ରାଜି ଅଛେଁ। ଆଚ୍ଛା, ଆପଣଙ୍କର ଗାଁ ଯଦି କିଛି ଦଣ୍ଡବିଧାନ କରେ ଗାଁ ମା ଆକାରେ ଯେ ତୋର ଲାଗି ବୋଲିକରି ରୋଡ ରାସ୍ତା ବନ୍ଦ ହେଲା କି ଏନ୍ତା ମତ ମତାନ୍ତର ଭାବଟେ ସୃଷ୍ଟି ହେଲା, ସେ ଦୃଷ୍ଟିରୁ କିଛି ଜରିମାନା ପଇସା ତତେ ମଗାଯିବା ବୋଇଲେ ଆପଣ ଦେଇ ପାରବେ କେଁ? ହଁ ଆଜ୍ଞା। ଦେଇ ପାରବେ? ହଁ, ମୁଇଁ ଦେମି। ସେଟା ତ ପହଲା ସରପଞ୍ଚ ଆଜ୍ଞା କହେଲେ କିଛି ଦଣ୍ଡିତ କରବା ବୋଇଲେ ବେଲକେ ସେଟା ନା, ପୂରଣ ଡନସନା କହେଲା କି ନି, ଯେଟା ମହିଳା ମାନେ ଜରିମାନା କରବେ ବୋଇଲା, କହେଲା ସ୍ଥଗିତ ରହିଗଲା, ନାହେଲେ ସେଇ ଦିନୁ ଲେ ପଟି ଯାଇଥିଲା କଥାଟା। ଆପଣଙ୍କର ଗାଁର କିଛି ଲୋକ କହୁଛନ୍ ମହିଳା ମାନେ ଆମର ଗାଁରେ କେଭେ ଜରିମାନା କରବାର ନୀତି ନିୟମ ନାଇନ, କିନ୍ତୁ ଆପଣ କହୁଛନ୍ ଯେ ମହିଳା ମାନେ ଜରିମାନା କରମୁ ବୋଲିକରି ପ୍ରହ୍ଲାଦ ଆଜ୍ଞା ଥିଲେ ଆର୍ କହିଛନ୍, ଇଥିର ସତ୍ୟତା କେତେ ଦୂର ଅଛି? ନା, ପୁରାପୁରି ସତ୍ୟତା ଆଜ୍ଞା। ତାରିଣୀ ମନ୍ଦିର ନୁ ମୁଇଁ କହୁଛେ, କିରିୟା କରିକି ମୁଇଁ କହୁଛେ ଯେ ନା ହେଇଥିଲା କଥା ମୋର୍ ମୁହଁ ଲେ କେବେ ଜୀବନରେ ବି ନାଇଁ ବାହାରେ। ଯେ ଗୁଟେ କଥା ମୁଇଁ ଇଟା ଗୁଟେ ମୁଇଁ ଆପଣ ମାନଙ୍କୁ ଜୁହାର କରି କହୁଛେ ଯେ ମୁଇଁ ବଲବାଟା ଗୁଟେ ଗର୍ବର କଥା, କିନ୍ତୁ ମୁଇଁ ଯେନ୍ଟା ମୋର୍ ମୁହେଁ କହେସି, ମୁଇଁ ସେ କଥାକେ ସମସ୍ତଙ୍କର ଆଗମୁଣେ ଉପସ୍ଥାପନ କରବା ଲାଗି ମତେ ସମସ୍ତେ ଖରାପ ବୋଲିକରି କହେସନ୍। ଆଚ୍ଛା, ଆପଣ ଇ କଥା କହୁଛନ୍ ଯେ ଗାଁର ଲୋକ୍ ଜରିମାନା କଲେ ବି ଦେମି, ରାସ୍ତା ବି ଛାଡ଼ମି, ଗୁଡ଼ସାଲେ ବି ପଡ଼ମି, ଆର୍ ଆପଣ ମାନଙ୍କର ସମସ୍ତଙ୍କର ସମ୍ମୁଖରେ ଆଜକା ମା ତାରିଣୀଙ୍କର ଆଳତି ହଉଥିଲା 10 ମାଇଲ ବିଶିପାଲିରେ, ସେ ପାଏନ୍ ଧରିକିରି ନିୟମ କରିଛନ୍। ସବୁ କଥାକେ ହଁ ବଏଲା ପରେ ବି ଗୁଟେ ଗାଁ ଯଦି ତାହାକୁ କୋଳେଇ ନାଇଁ ନଉଛେ, ସେଟା ତାକର ଗାଁ ମାର ଗୁଟେ ଅବିଚାର ବୋଲିକିରି ସାବ୍ୟସ୍ତ କରାଯିବା। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଏନ୍ତା କାଣା ଗୁଟେ ଅପରାଧ କଲା ଗୁଟେ ମଣିଷ ଯେ ସବୁ କଥା ତ ହଁ ବଏଲା ପରେ ବି ତାହାକେ ଆମେ ଖିଜନି ବୋଲିକିରି କହିପାରମା କେଁ? ଏନ୍ତା ଭୁଲ ବୁଝାମଣା ସାମାଜିକ ନୀତି ନିୟମର ଲାଗି ଆଜ୍ ଗୁଟେ 15 ଜଣିଆ ପରିବାରଟେ, ତାକର ବି ପୁଅ ଝିଅ ବଢିଆ ହେଲା, ପୁଅ ଝିଅ ଅଛନ୍। ସେ ଯଦି ନିଆଁ ପାଣି ବାସନ୍ଦ ହେଇକରି ଆଜକା କଏନମୁଡ଼ା ବାଗିର ଗୁଟେ ଗାଁରେ ଚଲୁଛେ, ଆମର ପ୍ରଚେଷ୍ଟା ଏଇଟା ସବୁବେଲେ ଜାରି ରହେବା ଯେ ଗୁଟେ ଗାଁରେ ଶାନ୍ତି ସୌହାର୍ଦ୍ଦ୍ୟ ବଢିକରି ଉଠୁ, ସମସ୍ତେ ସାଙ୍ଗେ ମିଳିମିଶିକିରି ରହୁନ୍। ପ୍ରତ୍ୟେକ ଗାଁରେ ନ୍ୟାୟ ନୀତି ସବୁ ଗାଁରେ ଅଛେ। କଏନମୁଡ଼ାର ଗାଁ ବାସିନ୍ଦାକୁ, ଆଖର ପାଖର ଅଞ୍ଚଳ ଗାଁ ବାସିନ୍ଦାକୁ, ଆପଣମାନେ ଯେନ୍ମାନେ ଦର୍ଶକ ଦେଖୁଛନ୍ ତଥା ଆପଣମାନଙ୍କର ଯେନ୍ ଅଛେ ଗୁଟେ ସଂଘ ଅଛେ ଆଜ୍ଞା, ଇହାଦେ ଆଦିବାସୀ ସଂଘର ବଡ଼ ବଡ଼ଖା ପୁରୋଧା ନେତା ମାନଙ୍କୁ ଆମର ଭିଡିଓ ଜରିଆରେ ଅନୁରୋଧ ରହେବା ଯେ ଶୁଭାରାମ ଆଜ୍ଞାଙ୍କର ଲାଗି ଗୁଟେ ସହଯୋଗର ହାତଟେ ଆପଣମାନେ ବଢ଼ଉନ୍। ଆର୍ ଯେନ୍ ଦର୍ଶକ ଆଜ୍ଞା ମାନେ ଦେଖୁଛନ୍, ଇ ଆଜ୍ଞାଙ୍କର କାଣା ଭୁଲ ଅଛେ, କେନ୍ଟା ନୀତି ନିୟମ ଅଛେ, ଇ ଜିନିଷକେ ଆପଣମାନେ ବିଚାର କରବେ। ଆର୍ ସମସ୍ତଙ୍କର ମନ ଭିତରେ ଗୁଟେ ପ୍ରଶ୍ନବାଚୀ ହୁଙ୍କା ମାରୁଥିବା ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ମହେଶ ପଣ୍ଡା ଏତେ କାହିଁକି ଘିଚି ହଉଛେ ଇ ବ୍ୟକ୍ତି ବିଶେଷ ଲାଗି। ମୁଇଁ ସାମନା ଆମନା କରବାର ଲୋକ ଆଜ୍ଞା, ଆପଣଙ୍କର ମନ ଭିତରେ ଯେନ୍ ପ୍ରଶ୍ନ ହୁଙ୍କା ମାରୁଛେ, ମୁଇଁ ଆଜକା କ୍ଲିୟର କରବାର କେ ଚାହୁଁଛେ। ଶୁଭାରାମ ଆଜ୍ଞା, ସତ୍ କହେବେ, ତାରିଣୀ ମନ୍ଦିର ଦରବାରରେ ଅଛୁ, ଆପଣ 4 ଆନା ସିକ୍କା ପଇସାଟେ ମତେ ଦେଇଛନ୍ କେ? ନାଇଁ, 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 ଆଜ୍ଞା, ମୁଇଁ 4 ଆନା ପଇସା ନାଇଁ ଦେଇ। ଆଗରୁ ଆପଣଙ୍କର ସାଙ୍ଗେ ମୋର ସାଙ୍ଗେ ଚିହ୍ନାର ଜନାର ଥିଲେ କେ? ନାଇଁ, ନାଇଁ, ଚିହ୍ନାର ନାଇଁ, ଜନାର ନାଇଁ, କିଛି ନାଇଁ। ମୁଇଁ ଆପଣଙ୍କର ଘରକେ ଯାଇକିରି କଥାବାର୍ତ୍ତା ହେଲି, ଆପଣ ମୋର ପୁରା ସବୁ ତଥ୍ୟ। ଆପଣ ଥାନା ପୁଲିସ କୋର୍ଟ କଚେରୀ କରିଛନ୍, ଥାନା ପୁଲିସ କରିଛନ୍, ଏଫଆଇଆର ଦେଇଛନ୍। ଆଜ୍ଞା। ସେ ଦୃଷ୍ଟିରୁ ସେମାନେ ଯଦି ସମାଧାନଟେ କରି ନାଇଁ ପାରିଲେ, ମୋର ନିକେ କେନ୍ତା ଆସଲେ? ନାଇଁ ଆଜ୍ଞା, ମୁଇଁ କିଛି ଦର୍ଶକ ମାନଙ୍କୁ କହେଲେ ଯାଇ ତାମାନେ ଗୁଟେ ଜିନିଷ ହେଇପାରବା, ମୁଇଁ ସମସ୍ତଙ୍କର ତ ମୁଇଁ ପହଞ୍ଚି ନାଇଁ ପାରେ, ମିଡିଆ ମାଧ୍ୟମରେ ସମସ୍ତଙ୍କର ନିକେ ପହଞ୍ଚି ପାରବା ବୋଲି ମୋର ଆଶା। ଆପଣ ଅଉର ଅନେକ ମିଡିଆର ସହଯୋଗ ନେଇଛନ୍। ହଁ ଆଜ୍ଞା। ସେମାନେ ମାନେ କାଁ କାଣା କରିଥିଲେ କେଁ? ଆର୍ ସେମାନେ ଖାଲି ଯେନ୍ଟା ତାମାନେ ଯେତ୍କି ମୋର୍ କଥା ଯେତ୍କି ଦେଇଥିଲି ସେତ୍କି ବଜେଇଛନ୍। ଆଉ ସେଟାକେ ପ୍ରଭାବ ନାଇଁ ପଡ଼ଲା ବୋଧ ହୁଏ, ତାମାନେ ପ୍ରଶାସନର ନଜରକେ ନାଇଁ ଗଲା ଭଲିଆ ମତେ ଲାଗଲା ମତେ ସେ କଥା। ତ ବୋଇଲେ ମୁଇଁ ଆପଣଙ୍କର ନିକେ ଆସଲି ଇଟା। ଆପଣ ପଇସା ପତର ମତେ କିଛି ଦେଇଛନ୍? ପୁଣି ଥରେ ରିପିଟ କରୁଛେଁ ଆଜ୍ଞା। ନାଇଁ, ନାଇଁ, ନାଇଁ ଆଜ୍ଞା, ନାଇଁ। କୌଣସି ସିକ୍କା ଚାର୍ନି ପଇସା ମୁଇଁ କାହାରି ନୁ ନାଇଁ ଆନି। ମୋର ପ୍ରିୟ ଦର୍ଶକ ବନ୍ଧୁ, ମୋର ଘିଚି ହେବାର ପୂର୍ଣ୍ଣ ଉଦ୍ଦେଶ୍ୟ ଇଟା ହଉଛେ ଯେ ଆଜକା ଆଜ୍ଞାକର କଥା ପଡ଼ିଛେ, ଏନ୍ତା ଶୁଭାରାମ ସମାଜରେ ସୃଷ୍ଟି ନାଇଁ ହୋ, ଆର୍ ଏନ୍ତା କଏନମୁଡ଼ା ଗାଁ କାହାରିର ଉପରେ କଙ୍ଗାରୁ ବିଚାର ନାଇଁ କରୁ ଯେ ପ୍ରତ୍ୟେକ ଗାଁଟା ମାଏ। କାଲକେ ଆମେ ଦୁରିଆନୁ ରହେମୁ, କିନ୍ତୁ ତାକର ତାକର ବତରେ ପଟି ରଟିକିରି ରହେବେ। ମା କେଭେ ପୁଅର ଉପରେ ଅନ୍ୟାୟ ବିଚାର ନାଇଁ କରୁ। ସେଇ ଶୁଭାରାମ ବାବୁକେ ଆର୍ ତାଙ୍କର ପରିବାରକେ କଏନମୁଡ଼ା ଗାଁ କୁଳେଇ ନେଉ, ଆର୍ ପୁଣି ମା ପୁଅ ହିସାବେ ଗାଁ ମାର ସାଙ୍ଗେ ଚଲୁନ୍। ଯେନ୍ କଥା ଆମେ ପଚରଉଛୁ, ତାର ରୋକଠୋକ ଉତ୍ତର ରଖୁଛନ୍। ମନ୍ଦିର ସାମନାରେ ନିୟମ କରିଛନ୍, ଜରିମାନା ଯେନ୍ଟା ଦିଆ ହେବା, ଯେନ୍ଟା ମାଗବା ଗାଁ ମା, ସେଟା ମୁଇଁ ଦେମି, ରାସ୍ତା ଛାଡ଼ମି, ସବୁ ପ୍ରକାରର ଟର୍ମ ଆଣ୍ଡ କଣ୍ଡିସନ ଯେନ୍ଟା ରହେବା, ମୁଇଁ ନିଶ୍ଚିତ ହିସାବେ ଗାଁ ନୁ ଟେକି କରି ନାଇଁ ଯାଏ ବୋଲଛନ୍। ଆପଣ ଗାଁ ଯେନ୍ଟା ଆପଣଙ୍କୁ ଉପଦେଶ ଦେବା କି କେନ୍ଟା ଯଦି ଜରିମାନା କରୁଛେ, ଆପଣ ଗାଁର କଥାକେ ଅମାନ୍ୟ କରବେ କେଁ? ନାଇଁ ଆଜ୍ଞା, ଅମାନ୍ୟ ନାଇଁ କରେ। ସେଇ ଦିନ ବି ପଟିଯିତା ଆଜ୍ଞା। ଅହ୍ଲାଦ ଆଜ୍ଞା କହେଲେ ଏଇଟା ଯେହେତୁ କିଛି ଦଣ୍ଡିତ କର, ହାନି ମେସେଜ ନେମା ବୋଇଲେ ବେଲକେ ସେମାନେ ପୂରନ ରଞ୍ଚନା ସେ କଥା କହେଲା, ଆଉ ସେନୁ ସେ ବାକି ଲୋକ୍, କିଛି ଲୋକ୍, ଦୁଇ ତିନ୍ ଲୋକ୍ ତାର ସମର୍ଥନ କଲେ ଯେ ସେଟା ମହିଳା ମାନେ ହେଲେ ଯେ ସେମାନେ କରବେ ବୋଇଲେ ବୋଲି ଅଟକି ଗଲା। ନେଲେ ମୁଇଁ ତଥାପି ବି ସେଟାକେ ନାମଯଜ୍ଞ ବେଲେ ଯଦି କିଛି ଗୁଟେ ହେଇପାରବା ମତେ ମେସାଏ ବୋଲି ମୋର୍ ଗୁଟେ ଆଶା ଥିଲା। ଦେଖଲି ଯେ ସେଥିର୍ ଲାଗି ନାଇଁ ଡାକଲେ ବେଲକେ କେନ୍ତା କରସି ବୋଲିକିରି ଆପଣଙ୍କର ନିକେ ମୁଇଁ ଏଇଟା ଆସିକିରି ଆପଣଙ୍କର। ଆଜ୍ଞା, ବହୁତ ଦର୍ଶକ ଦେଖୁଛନ୍। ଆଜ୍ଞା। ଆପଣଙ୍କର ଗାଁ ଭୁଇଁର ଲୋକ୍ ବି ଅଛନ୍, ଦେଖୁଛନ୍। ଆଜ୍ଞା। ପାଖର ଆଖର ଅଞ୍ଚଳର ଲୋକ୍ ବି ଦେଖୁଛନ୍। ଆଜ୍ଞା। ଆପଣ ସେଇ ଦର୍ଶକ ମାନଙ୍କୁ କାଣା କହେବାର କେ ଚାହେବେ? ମୁଇଁ ସମସ୍ତଙ୍କୁ ନମସ୍କାର କରୁଛେଁ ଯେ ମୁଇଁ କେନ୍ତା କରି ମେସମି, ମୁଇଁ ଆପଣମାନଙ୍କର ହାତ ଟିକେ ମତେ ସହଯୋଗ କରୁନ୍, ଆରୁ ମୁଇଁ ଗାଁରେ କ୍ଷମା ମାଗିକିରି ମୁଇଁ ମେସମି ବୋଲିକିରି ମୁଇଁ ଦର୍ଶକ ମାନଙ୍କୁ ଜୁହାର କରୁଛେଁ। ଆପଣମାନେ ଯେନ୍ମାନେ ବି ଦେଖୁଛନ୍, ବିଚାର କରୁନ୍, ନିଜର ବୁଦ୍ଧିମତ୍ତା ଖର୍ଚ୍ଚା କରୁନ୍। କାଲକେ ଗୁଟେ ନ୍ୟୁଜ ଚ୍ୟାନେଲରେ ବାଜି ନେଲେ ଇଟା ନାଇଁ ହୁଏ। ସମସ୍ତେ ସମକିରନ୍ ନିକେ ସାମାଜିକ ନୀତି ନିୟମ ବ୍ୟବସ୍ଥା ପହଞ୍ଚି ପାରୁ। ଆଜକାଲିର ଯୁଗ ଜମାନାରେ କାହାକେ ନ୍ୟାୟ ପାଣି ବାସନ୍ଦ କରବାରଟା କେତେବେଲେ ଆଇନ ସମ୍ମତ ନୁହେସେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଜଣେ 9-9 ବର୍ଷ କାଲଟେ କେନ୍ତା କରି ତାର ପରିବାରକେ ଧରିକରି କାଳାତିପାତ କରୁଥିବା, ସେଟା ଗୁଟେ ଭାବବାର ବିଷୟ ରହୁଛେ, ସେଟା ଚିନ୍ତା କରବାର ବିଷୟ ରହୁଛେ ଯେ ସମାଜରେ ଆମେ ସାମାଜିକ ପ୍ରାଣୀ ଯେହେତୁ ମଣିଷ ଜାତଟା ସମାଜକେ ନେଇକରି ଚଲୁଛୁ, ସେଇ ଆଜ୍ଞାକର ତକଲିଫଟେ, ତାକର ପରିବାରର ତକଲିଫଟେ, ତାକର ଛୁଆ ପୁତା କୁଟୁମ୍ବ ପରିବାରର ତକଲିଫଟେ ଆପଣମାନେ ସମସ୍ତେ ହେଇକରି ଶରୀର ଭିତରେ ଟିକେ ପୁରଉନ୍ ଆର୍ ହାତେ ଗୁଡ଼େ ସହଯୋଗ କରିକରି ଶୁଭାରାମ ଆଜ୍ଞା କେନ୍ତା କରି ଗାଁର ସାଙ୍ଗେ ପଟିକରି ରହେବେ, ସେଥିର୍ ଲାଗି ଆପଣମାନଙ୍କର ସହଯୋଗ ସହାନୁଭୂତି ଟିକେ ଦରକାର ହେ। ଆମେ ହାତ ଯୋଡ଼ିକରି ଆପଣମାନଙ୍କୁ ବିନୀତ ଅନୁରୋଧ କରୁଛୁ ଯେ ଆପଣମାନଙ୍କର ସହଯୋଗର ହାତ ଟିକେ ବି ଯଦି ବଢ଼ାତେ ଆର୍ ଟିକେ ଉପଯୁକ୍ତ ହେତା ବୋଲି ମୋର ତରଫରୁ, ମୋର ଟିମ୍ ତରଫରୁ, ମୋର ପରିବାର ତରଫରୁ ଦର୍ଶକ ବନ୍ଧୁମାନଙ୍କୁ ଆମେ ହାତ ଯୋଡ଼ିକରି ବିନୀତ ପ୍ରାର୍ଥନା କରୁଛୁ ଆଜ୍ଞା।